ଇହାଦେ ସତ୍ୟତା ସମାଜର ସାମ୍ନାକେ ଆନଲେ, ଲୋକଙ୍କର ସତ୍ ଲାଗି ବୋଲି ବିରୋଧାଭାସ କରୁଛନ୍। ଆର୍ ଯାହାକେ କି ଚତୁର୍ଥ ସ୍ତମ୍ଭର ମାନ୍ୟତା ଦିଆ ହଉଛେ, ତାକର କର୍ତ୍ତବ୍ୟ ହଉଛେ ଆଜ୍ଞା, ବାକି ତିନଟା ସ୍ତମ୍ଭ ଯେନ୍ ଅଛନ୍, ତାକର ସତ୍ୟାସତ୍ୟ ସମାଜର ସାମ୍ନାକେ ଆନବାରଟା। ଯେ ସେହିମାନକୁ ଯେନ୍ ଜାଗାରେ ମୃତ୍ୟୁ ଧମକ ଦିଆ ହଉଛେ, ହୁଡ଼ା କୁଦା କରା ହଉଛେ, ଗାଲି ଗୋଲଜ କରା ହଉଛେ, ଯେନ୍ ମାନକୁ ବଡ଼ ବଡ଼ ଚେନାଲ ବୋଲିକରି ଆପଣମାନେ ବିଚାର କରୁଛନ୍, ସେମାନେ ଧାଇଁଛନ୍, ସରକାରର ପଛେ ତେଲ ମାଲିସ କରୁଛନ୍ ଆଜ୍ଞା, ପଇସାର ପଛେ ଧାଇଁଛନ୍। ମାଫିଆ ମାନକର ସତ୍ ଉଜାଗର କରବାର ପରିବର୍ତ୍ତେ କିଛି ଟଙ୍କାର ଲାଗି ବିକ୍ରି ହେଇଯାଇଛନ୍। ଆର୍ କାଁ କରି ହେଲେ ନାଇଁ ହେବେ ଆଜ୍ଞା? କାଁ କରି ଆପଣ ମାନକର ନୁ ହୁଡ଼ା ଖାଇବେ, ମୃତ୍ୟୁ ଧମକ ଶୁନବେ, କାଁ କରି ଅଯଥାରେ ନିଜର ଜୀବନକେ ତାହାକୁ ତ୍ୟାଗ କରବାରକେ ପଡ଼ବା? ସେହି ମିଡିଆ ଆଜ୍ ସୁଇଛେ, କୌଣସି ସତ୍ୟତା ନାଇଁ ଦେଖାବାର, କିନ୍ତୁ ଆମର ୟୁଟ୍ୟୁବର ବନ୍ଧୁ ମାନକର ଲାଗି, ୟୁଟ୍ୟୁବରେ ଯେନ୍ ମାନେ ସମ୍ବାଦ ପରିବେଷଣ କରୁଛନ୍, ସେ ତାକର ଲାଗି ବୋଲିକରି ଆଜକା ସମାଚାରଟା, ସତ୍ୟତାଟା ସମାଜର ସାମ୍ନାରେ, ଆପଣ ମାନକର ସାମ୍ନାରେ ରହା ହଉଛେ। ଯେ ଆମର କର୍ତ୍ତବ୍ୟ ହଉଛେ, ଯେନ୍ ଜାଗାରେ ଅନ୍ୟାୟ ଦେଖଲୁ, ସେହି ଅନ୍ୟାୟକେ ବିରୋଧ କରମୁ। ସେଟା ବିଜେପି ହଉ, ବିଜେଡି ହଉ କି କଂଗ୍ରେସ ହଉ, କି କେନ୍ ପୋଲିସ ଅଫିସର ହଉ, ଏମଏଲଏ ହଉ ନା ମିନିଷ୍ଟର ହଉ। ଆପଣ ମାନେ ଇ ସବୁ ଖବରକେ ସମକିରର ମନକେ ସନ୍ତୋଷ କରି କରି ଗୁଟେ ସାମ୍ବାଦିକଟେ କି ୟୁଟ୍ୟୁବରଟେ କେଭେ ଚଲି ନାଇଁ ପାରେ ଆଜ୍ଞା। ଯେ ଦେଖୁନ୍, ବିଗତ କିଛି ଦିନ ତଲେ ଗତ 16 ତାରିଖ ଦିନେ 10 ମାଇଲ ଛକରେ ମୋର ଅଫିସ ସାମ୍ନାରେ ମୋର ଉପରେ ଗୁଲି ଚାଳନା କରା ହେଇଥିଲା। ସେଇ ଖବର ଯେତେବେଲକେ ଲୋକଲୋଚନକେ ମୁଇଁ ଆନଲି, ସେହେତୁ ଜଣେ ସିଧା ସିଧା ଲେଖି ନେଇଛନ୍, ଦେଖିନୁନ୍ ଯେ ଇଥର ତୁଇ ଠକୁଛୁ ବୋ, ଇଥର ବାଜବା, ୱେଟ କର। ତାର ପରେ ପରେ ଆଜ୍ଞା ସେ ଆଉ ଗୁଟେ କମେଣ୍ଟ ଲିଖିଛନ୍, ତୁଇ ଆମର ଗାଁକେ ଆଇବୁ କି ମୁଇଁ ତୋର ନିକେ ଯିମି। ବିଗତ କିଛି ଦିନ ତଲେ ଗୁଟେ ହିନ୍ଦୁ ସମ୍ମିଳନୀ ହେଇଥିଲା ଗର୍ଭଣା ଗାଁରେ, ସେ ଜାଗାକେ ମୁଇଁ ଯାଇଥିଲି। ଆର୍ ସେ ଭାଇ ଜଣକ ସେ ମତେ ଡାକ ଦେଲେ, ସଭା ଭିତରେ ବସିଥିଲି ମୁଇଁ। କୌଣସି ପ୍ରକାର ଗୁଟେ ଶାନ୍ତି ସଭାରେ ଅଶାନ୍ତିର ବାତାବରଣ ସୃଷ୍ଟି କରବାରକେ ନାଇଁ ଚାହିଁ। ଆର୍ ମୁଇଁ ପଲେଇ ଆସଲି ଆଜ୍ଞା। ତାର ପରେ ତାକର ଘର ଲୋକଙ୍କର ସାଙ୍ଗେ ଯୋଗାଯୋଗ କରିଥିଲି ଯେ ସେ ବ୍ୟକ୍ତିଟା ଚାହୁଁଛେ କାଣା। ତାର ପରେ ଆଉର ଜଣେ କାଁ ବୋଲି ଲିଖିଛନ୍, ଦେଖୁନ୍, ବରଗଡ଼ରେ ଯେନ୍ତା ମର୍ଡର କରାହେଇଛେ, ହେନ୍ତା ତତେ ମରାଯିବା। ତାର ପରେ ସେ ବ୍ୟକ୍ତି ଯେ ୱେଟ କର, ତତେ ବାଜବା ବୋଲିକରି କହିଛେ, ସୁବ୍ରତ ସିଂର ବିରୋଧରେ ମୁଇଁ ଗୁଟେ ଭିଡିଓ ଦେଇଥିଲି, ସେତୁ ସେ ଲିଖିଛନ୍, ତୋର କନିଆକେ ପଚରେଇ ଆଇବୁ ଯା। ଆଜ୍ଞା, ଚ୍ୟାନେଲ ଆମେ ଖୁଲିଛୁଁ, ଆପଣ ମାନଙ୍କର ଯଦି ଅସହଯୋଗ ହଉଛେ, ଭିଡିଓ ନାଇଁ ଦେଖୁନ୍। ସତ୍ୟତା ଯଦି ଶୁନବାରକେ କଷ୍ଟ ହଉଛେ, ଆପଣ ମାନେ କାନକେ ରୁଆ ମୁଜିନୁ। କିନ୍ତୁ ଇ ପ୍ରକାରର ଆମେ ଚ୍ୟାନେଲ ଖୁଲବାର ଲାଗି ଆମର ପୁଅ ମାନକୁ, ପୁତ୍ରା ମାନକୁ, ଭାଇକେ, ନିଜର ସ୍ତ୍ରୀକେ, ମାକେ ଯେନ୍ ହୁଡ଼ା କୁଦା କରୁଛନ୍, ଇଟା ଗୁଟେ ସମାଜ ଲାଗି କେତେବେଲେ ଶୁଭଙ୍କର ବାର୍ତ୍ତା ନାଇଁ ଆସିପାରେ। ଆରେ ଯାହାର ପଛେ ଆଜ୍ ଦୌଡୁଛ, ବିଜେଡି ବିଜେଡି ବୋଲୁଛ, ବିଜେପି ବୋଲୁଛ, କଂଗ୍ରେସ ବୋଲୁଛ, କାଲ ସେମାନେ ଆର ପକ୍ଷକେ ପଲେଇ ଯିବେ, କେନ୍ ଘାଟର ପାଏନ୍ ପିଇବ? ଏଇ ଜିନିଷ ବିଚାର କର। ଆଜକା ତମେ ନିଜେ ସାର୍ଟିଫିକେଟ ଦିଅ ସମାଜକେ। ମଦ ଯଦି ପିଇବ, ସରକାର ଚଲବା, ଆର୍ ମଦ ଯଦି ଛାଡ଼ି ନେବ, ତମର ଘର ଚଲବା। ଆର୍ ଯେତକି ଦିନ ତକ ନେତା ମାନକର ପଛେ ହେ ମଦ ଚାଲନାର ଆର୍ ଶିକାର ଟୋକାଟାକର ଲାଗି ଧାଉଁଥିବ, ଆର୍ ଝଣ୍ଡା ଧରି କରି ଜିନ୍ଦାବାଦ କରି କରି ସାମ୍ବାଦିକ ୟୁଟ୍ୟୁବର ମାନକୁ ମୃତ୍ୟୁ ଧମକ ଦଉଥିବ, ଇ ପ୍ରକାର କଲେ ଶେଷକେ ଲୋକ ଚ୍ୟାନେଲ ଛାଡ଼ି ନେବେ, ଘରେ ଶୋଇ ନେବେ, ଅସୁବିଧା ହେବା ସମାଜର। ଯେତେ ଯାଇ ଦେଖବା ମର୍ଡର ଚାଲବା, କୌଣସି ସତ୍ୟତା ସମାଜର ସାମ୍ନାରେ ଆସି ନାଇଁ ପାରେ। ଆମେ ଖବର ପ୍ରସାରଣ କରବାର ଲାଗି ଲୋକଙ୍କର ଘରେ ଇଲେକ୍ଟ୍ରିକ ଜଲୁଛେ, ବନ୍ଧ ମାନକର କାମ ହଉଛେ, ଲୋକଙ୍କର ବିଭିନ୍ନ ପ୍ରକାରର କାମ ଆଦାୟ ହଉଛେ, ସତ୍ୟତା ଆପଣ ମାନଙ୍କର ସାମ୍ନାରେ ରହୁଛେ। ତାର ପରିବର୍ତ୍ତେ ଆମକୁ ମିଲୁଛେ ମୃତ୍ୟୁ ଧମକ, ପୋଲିସ ପ୍ରଶାସନ ଶୁଇଛେ ଆର୍ ସମାଜ ସାଜିଛେ ନୀରବ ଦ୍ରଷ୍ଟା ଆଜ୍ଞା। ସମାଜ ନୀରବ ଦ୍ରଷ୍ଟା ସାଜିଛେ, ବାହା ବାହା କରୁଛନ୍, ପଜାଡ଼େ କମେଣ୍ଟ ଦଉଛନ୍। ଗୁଟେ ଦମଦାର ସାମ୍ବାଦିକ, ଦମଦାର ୟୁଟ୍ୟୁବର, କିନ୍ତୁ ଇ ପ୍ରକାର ହୁଡ଼ାକୁଦା ଗାଲି ଗୁଲଜ କଲା ଲୋକକୁ ବି ଆପଣ ମାନଙ୍କର ସମର୍ଥନ କାଇଁ ରହୁଛେ, ପ୍ରତିବାଦ କାଇଁ ନାଇଁ କରବାର? ଆମର ଲଢ଼େଇ କାଣା ଆମର ଲାଗି ଏକା, ଆପଣ ମାନଙ୍କର ନ୍ୟାୟର ଲାଗି ଆମର ଲଢ଼େଇ ଆଜ୍ଞା। ଆପଣ ମାନଙ୍କର କେନ୍ତା କରି ସୁରକ୍ଷିତ ରହିବେ, ସତ୍ୟତା ସମାଜର ସାମ୍ନାକେ ଆଏବା। ପୋଲିସର ବିରୋଧରେ ଆମେ ଛାଡୁଛୁ, ସରକାରୀ ଅଫିସର ମାନଙ୍କର ବିରୋଧରେ ଛାଡୁଛୁ, ବିଜେପିର ବି ବିରୋଧ କରୁଛୁ ଆମେ। ଦରକାର ପଡ଼ଲେ 18 ମାସର ସରକାର ଭୁଲ କଲେ ନିଶ୍ଚିତ ଛାଡ଼ମୁ। କିଏ ଆମର ଗୁଆଦିଆ ବନ୍ଧୁ ନୁହେସନ୍। 24 ବର୍ଷର ଶାସନ କରି କରି ଯେନ୍ ପ୍ରକାର ଗୁଣ୍ଡାଗର୍ଦି କରିଛନ୍, ଆପଣ ମାନଙ୍କର ସାମ୍ନାରେ ଉଦାହରଣ ରହିଛେ ଆଜ୍ଞା। ଘର ଲୁଟିଛନ୍, ଘାଟ ଲୁଟିଛନ୍। ସେ ଦୃଷ୍ଟିରୁ ଇ ଚ୍ୟାନେଲର ଜନ୍ମ ହେଇଛେ। ସତ୍ କହେଲେ ଛାତି ଫାଟସି। ବିରୋଧ ଯେତେବେଲେ ଯାହାରଟା ବି ଦେଖମୁ କରମୁ। ଅନେକ ପ୍ରକାର ଏପିସୋଡ ଆମର ଦେଖିନୁ। ଆମେ ଲୋକ୍ କହୁଛନ୍ ବିଜେପିର ଚାମଚା, ବିଜେପିର ଦଲାଲ ବୋଲିକରି। ମୋର୍ ଘର କିଏ ନାଇଁ ଚଲାବାର ଆଜ୍ଞା। ଆପଣ ମାନଙ୍କର ଆଶୀର୍ବାଦ ହିଁ ମୋର୍ ଧନ ସମ୍ପତ୍ତି ଏ। ଆପଣ ମାନଙ୍କର ଘର ପରିବାରର ପୁଅ ପୁତ୍ରା ଭାଇ ଦେଇତେ ବୋଲି ପରିଗଣିତ କରବେ ବୋଲି ହାତ ଯୋଡ଼ି କରି ସବୁ ଅଧ୍ୟାୟରେ ମୁଇଁ କହେତେ ଲାଗୁଛେ। ଖରା, ଶୀତ, ବର୍ଷା, କାକର ସହି କରି ବିଭିନ୍ନ ଅଞ୍ଚଳକେ ଯାଇକରି ସତ୍ୟତା ଆପଣ ମାନଙ୍କର ସାମ୍ନାରେ ଉଜାଗର କରୁଛୁ। ନୂଆ ସିକ୍କା ଚାଟନିଟେ ଆଜ୍ ଦିନ ପର୍ଯ୍ୟନ୍ତ ଛାତି ଠୁକି କରି କହୁଛେ ଆଜ୍ଞା, କାହାରି ନୁ ନେନ୍ ନାଇଁ। କେନ୍ସି ଲୋକ୍ ଗୁଟେ ତାର ମୋବାଇଲରେ ଉଠେଇକରି କହିନ ମନ୍ନୁ ପଇସା ନେଇଛେ ଏଇ ଗୁସିଆ ବୋଲିକରି। କିନ୍ତୁ ସତ୍ୟତା ସମାଜର ସାମ୍ନାରେ ରହିଛେ। ବିଜେଡି କିଙ୍ଗ, ଆପଣ ମାନେ କହୁଛନ୍, ମାନେ ଆମେ ସେବକ ହଉ, ଜଣେ ସେବା କର୍ମୁ, ଜନନାୟକ ହଉ, ଲୋକଙ୍କର ଦ୍ୱାରା ଆପଣ ମାନେ ଇଲେକ୍ଟେଡ କ୍ୟାଣ୍ଡିଡେଟ ଆଜ୍ଞା। ସେମାନେ କେନ୍ତା କରି ସିଂ is king ବନୁଛନ୍ ଯେ ସେଟା ସମାଜ ଗ୍ରହଣ କରୁଛେ। ଅନ୍ଧଭକ୍ତ ହେଇକରି ଆମେ ସେ ସବୁ ଜିନିଷକେ ଦେଖୁଛୁ। ଇମାନେ ପବ୍ଲିକ ସଭେ ବିଧାନସଭାକେ ଯାଇ ନାଇଁ ପାରୁ ବୋଲିକରି ଜଣେକେ ଆମେ ବାଛୁଛୁ। ଆପଣ ମାନେ ସେମାନଙ୍କୁ ଖନେ ବସେଇ କରି ବଡ ଲୋକ କରେଇ କରି ତାକର ଘରକେ ଜନ୍ମଦିନର ବଧେଇ ଦେବାରକେ ଯାଇକରି ପଛେ କ୍ରିକେଟ ମ୍ୟାଚ, ଫୁଟବଲ ମ୍ୟାଚ କରି କରି ଡକେଇ କରି କରପସନକେ ବଢାବା ବି ଆପଣ ମାନଙ୍କର ବାଗିର ଲୋକମାନେ ଦଉଛନ୍ ଆଜ୍ଞା। ଗୁଟେ ଗୁଟେ ଗାଁର ସିନିୟର ସିଟିଜେନକେ ଡାକି କରି ମ୍ୟାଚ ଉଦ୍ଘାଟନ କରାଯାଇ ପାରତା, କିନ୍ତୁ ନେତା ଡକା ହଉଛେ, ତିନ ପାର୍ଟି ଚାର ପାର୍ଟିର ନେତା। କେନୁ ସେ ନେତା ପଇସା ପାଇବାର ଦିନକ 100 ଖଣ୍ଡ ଗାଁ ବୁଲି କରି ଦେବା? କରପସନ ଆପଣ ମାନେ ଶିଖଉଛନ୍। ଆର୍ ସେହି କଥା ଯଦି ଗୁଟେ ସାମ୍ବାଦିକଟେ ବାହାର କଲା, ଗୁଟେ ୟୁଟ୍ୟୁବରଟେ ବାହାର କଲା, ତାହାକେ ମିଲୁଛେ ମୃତ୍ୟୁ ଧମକ। ବାହାରେ ସମାଜ। ଏଥିର୍ ଲାଗି ଗୁଟେ କଟକିଆ ଡାୟଲଗଟେ ଅଛେ ଆଜ୍ଞା। ଏଇ ସମାଜର ବଡ ପଣ୍ଡା ମାନେ କହନ୍ତି, ଅଙ୍ଗୁର ଖାଇଲେ ଶରୀର ପକ୍ଷେ ଲାଭଦାୟକ ଅଟେ, କିନ୍ତୁ ସେଇ ଅଙ୍ଗୁରକୁ ସିଝାଇ ତାର ପାଣି ପିଇଲେ ପୁଣି ସେଇ ସମାଜ କହିବ ମତୁଆଲ। ବାହାରେ ସମାଜ, ଆପଣ ମାନେ ଜଣେକେ ସାହସ ଦଉନ୍, ଆଶୀର୍ବାଦ ଦଉନ୍, ସତ୍ୟତାର ସାଙ୍ଗେ ରହୁନ୍, ନ୍ୟାୟର ସାଙ୍ଗେ ରହୁନ୍। ଆର୍ ଇ ପ୍ରକାର କମେଣ୍ଟ ଯେନ୍ ମାନେ ଗାଲି ଗୁଲଜ, ମୃତ୍ୟୁ ଧମକ ଦଉଛ, ସେମାନଙ୍କୁ ପଦେ ମୁଇଁ ସୂଚେଇ ନେବାରକେ ଚାହୁଁଛେ ଭାଇ, ମରବାରଟା ତ ସୁନିଶ୍ଚିତ ଆଏ, ଅଗା ପଛା ହେଇକରି ଯିମା। ଆଜ୍ ମୋର୍ ପାଲି, କାଲ୍ ତୋର୍ ପାଲି ହେଇପାରେ। ହେ ଶ୍ମଶାନକେ ଖଟେ ବହି କରି ତୋତେ ବି ନେବେ ଆର୍ ମୁଇଁ ବି ଯିମି, ଉପରେ ଭେଟ ପଡମା ଆର୍ ଜବାବ ଧରମକେ ଦେବାରକେ ପଡବା। ତୁମର ମାନଙ୍କର ଘରକେ ମୁଇଁ ନାଇଁ ଯାଇ, ତୁମର ମାନଙ୍କର ମା ବହେନର ଗାଲି ଗୁଲଜ ମୁଇଁ ନାଇଁ କରି, ପ୍ରତ୍ୟେକ ନାରୀକେ ସମ୍ମାନ ଦେଖାସୁଁ ଆମେ, ପ୍ରତ୍ୟେକ ପରିବାରର ଭାଇ ଦେଇ ପୁଅ ପୁତ୍ରା ବୋଲିକରି ଭାବବ ବୋଲିକରି ଆମେ ସବୁବେଲେ କହୁଛୁ। ବ୍ୟକ୍ତିଗତ ଶତ୍ରୁତା କାହାରିର ସାଙ୍ଗେ ମୋର୍ ନେବାର ନାଇନ କି କାହାରିର ବିରୋଧ ମୁଇଁ ନାଇଁ କରି। ସମସ୍ତଙ୍କର ମନକେ ସନ୍ତୋଷ କରବାରକେ ବାରମ୍ବାର ଆମେ ଚେଷ୍ଟା କରିଛୁ, ଲୋକଙ୍କୁ ଅପିଲ କରିଛୁ ଯେ ଆସିକରି ଆପଣ ମାନେ ଆମର ସାମ୍ନାକେ ଆସୁନ୍, ଆପଣଙ୍କର ବି ସତ୍ୟତା ଦେଖାଯିବା। କିନ୍ତୁ ନେତା ଗୁଟକର ବିରୋଧରେ କହଲେ ତୋତେ ଘରକେ ମାରମୁ, ବରଗଡ଼େ ଯେନ୍ତା ମାରସନ୍ ହେନ୍ତା ମାରମୁ। ଯେ ଯାହାକେ ଚାହିଁ କରି ମାରି ନଉଥିଲେ ମୋର୍ ଭାଇ, ଧରମ ବଲବାର ଜିନିଷଟା ଆଜ୍ ଉଦୁଛେ ଯେନ୍ ବୁଡୁଛେ। ଦୁନିଆରେ ଧର୍ମର ନାଁ ଆର୍ ନାଇଁ ରହେତା, ଧର୍ମ ବିଲୁପ୍ତ ହେଇକରି ରାବଣ ଇହାଦେ ବି ରଜା ହେଇଥିତା। ଅଗା ପଛା ହେଇକରି ଯିବାର ତ ସିଓର ଅଛେ। ମୃତ୍ୟୁକେ ଡରି କରି ମହେଶ ପଣ୍ଡା ବାଟ କେଭେ ନାଇଁ ଚାଲେ, କଫନ ବାନ୍ଧି କରି ଚଲୁଛୁ। ଇନ୍ତଜାର ରହବା। ଯେନ୍ ସମାଜର ବଡ ପଣ୍ଡା ମାନେ ଆପଣ ମାନେ ନୀରବ ଦ୍ରଷ୍ଟା ସାଜିଛନ୍ ଆଜ୍ଞା, ଆପଣ ମାନଙ୍କୁ ହାତ ଯୋଡ଼ି କରି ମୋର ବିନୀତ ଅନୁରୋଧ ରହୁଛେ ଯେ ଆପଣ ମାନେ ସାଙ୍ଗେ ରହୁନ୍, ସତ୍ ସାଙ୍ଗେ ରହୁନ୍, ଭଗବାନ ସାଙ୍ଗେ ରହୁନ୍। ଯେନ୍ ମାନେ ବି ୟୁଟ୍ୟୁବର ବନ୍ଧୁ ହଉନ୍ କି ସାମ୍ବାଦିକ ମାନେ ହଉନ୍, ସତ୍ୟତା ଦେଖଉଛନ୍ ଆର୍ ତାହାକୁ ଏଫଆଇଆର ଦିଆଯାଉଛେ, ମୃତ୍ୟୁ ଧମକ ଦିଆଯାଉଛେ, ଗାଲି ଗୁଲଜ ଦିଆଯାଉଛେ, ଏଥିର୍ ବିରୋଧ କରୁନ୍। ଆପଣ ମାନେ ବି ଟିକେ ବିରୋଧ କରୁନ୍ ଯେ ସତ୍ଟା କମ ସେ କମ ଜି କରି ରହବା ଆଜ୍ଞା, ସତ୍ ଜି କରି ରହବା ଯେ ଭଗବାନ ଅଛନ୍, ଧର୍ମକେ ମାନୁଛନ୍ ଆପଣ ମାନେ ବୋଲିକି ଧରାଯିବା। ଆପଣ ମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରବାର ସାଙ୍ଗେ ସାଙ୍ଗେ ଆସନ୍ତା ଅଧ୍ୟାୟ ତକ୍ ରହୁଛେ ଆଜ୍ଞା। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।